Hello guys, welcome back to my new vlog. ତ ଆଜି ଆମର କ୍ଷେତ୍ରେ ଧାନ କଟା ହଉଛି, ତାର ଜୁମା କାମ ଦେଖ, ବ୍ଲଗ ଲାଗି ରହ। ସାଇକେଲ ଧରି କରି ବାହାରି ପଡଲେ ମୁଇଁ ଏଟା କ୍ଷେତ ଯିବା ଲାଗି, ତ ମୁଇଁ ଯିବି ଦେଖୁନ୍। ତ ଏଇଟା ସାଇକେଲ ଧରି କରି ବାହାରି ପଡଲୁ କ୍ଷେତ କି, ମୁଇଁ ଯିବି ଦେଖ। ତ ଇଟା ହଉଛେ ଆମର୍ ଗାଁର ଗାୟତ୍ରୀ ମନ୍ଦିର୍। ଫାଇନାଲି ଇଟା ମୁଇଁ କ୍ଷେତ୍କେ ପହଞ୍ଚି ସାରିଛେଁ। ଦେଖି ପାରୁଥିବ, ଧାନ୍ କେ ଏ ପାଖେ ରଖିଦେଇଛନ୍ ବରା ଆନି କରି। ଆରେ ସେ ଆଡ଼େ କାଟି ଯାଇଛନ୍ ଏବେ। ଏବେ ଏ ପାଖେ ଟ୍ରାକ୍ଟର ଆଇଲେ ଝପାମା। ବ୍ଲଗ୍ରେ ଲାଗି ରହ, ଦେଖୁଛେ ତମକେ ସବୁ କିଛି। ମୁଇଁ କିଛି କିଛି କ୍ଲିପ୍ ଦେଉଛେଁ, ଦେଖ। ତ ଇଟା ଟ୍ରାକ୍ଟର ଆସି ସାରଲା ନା, ଏବେ ଧାନ୍ ଝପାମା ନା। ଧାନ୍ ଝପା ବି ଷ୍ଟାର୍ଟ ହେଇଗଲା, ଦେଖି ପାରୁଥିବ। ତ ଇଟା ଆମେ ଗାଡ଼ି ନେ ଲୋଡ୍ କରି କରି ଖେତ୍ କେ ନଉଛୁ ଶୁଖାବା ଲାଗି। ଫାଇନାଲି ପହଞ୍ଚି ସାରଲୁ ନା ଏ ପାଖେ। ଇନୁ ଏକା ଧାନ୍ କେ ଉଲ୍ଦି କରି ଶୁଖାବାର ଅଛେ। ଆମେ ଧାନ୍ କେ ରଖିକିନା ଏବେ ଘରକେ ଯାଉଛୁ ନା, ଚାଲ ଯିମା। ଫାଇନାଲି ଧାନ୍ କେ ରଖି ରୁଖା କରି କରି ଘରକେ ପଲେଇନି। ବ୍ଲଗ୍ କେ କରୁଛେ ପାଖେ, ଆଉ ଗୁଟେ ବ୍ଲଗ୍ ରେ ଭେଟମା, ବାଏ ବାଏ।